Social media. Social media ଗୁଟେ ଏନ୍ତା ଗୁଟେ ପ୍ଲାଟଫର୍ମ, ଯେନ୍ଟା କି ଆପଣମାନଙ୍କୁ ସକ୍ସେସଫୁଲ୍ ବି କରେଇ ପାରବା ଆଉ ବରବାଦ ବି କରେଇ ପାରବା। ଯେନ୍ମାନେ ଇ ସୋସିଆଲ ମିଡ଼ିଆକେ ବହୁତ ଭଲ୍ ଭାବେ ୟୁଜ୍ କରୁଛନ୍, ସେମାନଙ୍କର୍ ଲାଇଫଟା ବର୍ତ୍ତମାନ ବହୁତ କିଛି ସକ୍ସେସଫୁଲ୍ ଅଛେ ଆଉ ବର୍ତ୍ତମାନ ନୂଆ ନୂଆ କଥା ବି ଶିଖି ପାରୁଛନ୍। ଆଉ ଯେନ୍ମାନେ ୟୁଜ୍ କରି ନେଇ ଜାନବାର୍, ସେମାନଙ୍କର୍ ଲାଇଫ ବହୁତ କିଛି ବରବାଦ ବି ହେଇଯାଉଛେ। ସେଥିର୍ ଲାଗି ସୋସିଆଲ ମିଡ଼ିଆକେ ବହୁତ ଭଲ୍ ଭାବେ ୟୁଜ୍ କର। ତମେ ଗୁଟେ ଫୋନ୍, ଯେନ୍ଟା କି ତମର୍ ଗୁଟେ ଲାଇଫ ଷ୍ଟୋରି ବେତା ରହେସି। ଆଜିକାଲି ଦୁନିଆରେ ଫୋନ୍ ଗୁଟେ ସବକରର୍ ଲାଗି ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ୍ ହେଇଗଲାନ। ଆର୍ ସେଟା ହଉଛେ ନିଜର୍ ଗୁଟେ ଡାଏରୀ ବେତାର ମେଣ୍ଟେନାନ୍ସ ହେସି। ନିଜର୍ ମା ବୁଆ ଯେତ୍କି କେୟାରିଂ ନି ଜାନନ୍ ନିଜର୍ ପିଲା ବାବଦରେ, ସେତ୍କି ତାର୍ ବେହତର ଅଧିକା ଜାନସି ଗୁଟେ ଫୋନ୍। ସେ ଫୋନ୍ଟା ତମର୍ ସାଥିରେ ଏତ୍କି ଆଟାଚମେଣ୍ଟ ହେଇଛେ ଯେ କିନି ତମେ ବେଲେ ନେଇ ଖାଇଲେ ବି ଚଲବା, ଲେକିନ୍ ଫୋନ୍ ନି ଧରଲେ ତମେ 5 ମିନିଟ୍ ବି ରହି ନି ପାରବ। ଆଉ ସେ ଫୋନ୍ ଭିତରେ ରହିଛେ ସୋସିଆଲ ମିଡ଼ିଆ। ସୋସିଆଲ ମିଡ଼ିଆରେ ତମେ ଯେନ୍ତା ହିସାବେ ବ୍ୟବହାର କରବ, ତମର୍ ସୋସିଆଲ ମିଡ଼ିଆଟା ସେନ୍ତା ହିସାବେ ତମର୍ ସାଥିରେ ବ୍ୟବହାର କରବା। ତମେ ଯଦି ରଫ୍ ବ୍ୟବହାର କରୁଛ ବୋଲେ କିନି, ତମର୍ ଲାଇଫଟା ରଫ୍ ଆକାରରେ ଯିବା। ଆଉ ତୁମେ ଯଦି ସ୍ମୁଥଲି ଭଲ୍ ହିସାବେ ତାକେ ବ୍ୟବହାର କରୁଛ ବୋଲେ କିନି, ତମର୍ ଲାଇଫଟା, ତମର୍ ଫ୍ରେଣ୍ଡଟା ସବୁଥିରେ ଭଲ୍ ହିସାବେ ରହେବା। ସେଥିର୍ ଲାଗି ଡିପେଣ୍ଡ କରସି ତମର୍ ନିଜକେ ନିଜ୍। ଦେଖୁଥିବ, ଆଜିକାଲି ଦୁନିଆରେ ପିଲାମାନେ ବହୁତ କିଛି ଖରାପ ଜିନିଷ୍ ଶିଖବାର୍ ଲାଗି ଇଣ୍ଟରେଷ୍ଟେଡ୍ ଅଛନ୍, ଆଉ ସେ ଖରାପ ଜିନିଷ୍କେ ହିଁ ବହୁତ ଆକର୍ଷଣ କରୁଥିସନ୍। ସେଥିର୍ ଲାଗି ଗୁଟେ ଭିଡ଼ିଓ ହଉ କିମ୍ବା ଗୁଟେ ଫଟୋଟେ ଯଦି ଭାଇରାଲ୍ ହେଇଗଲା ବୋଲେ କିନି, 1 ମିନିଟ୍ ଭିତରେ ଲକ୍ଷ ଲକ୍ଷ ଲୋକକେ ସୋର୍ ପେଇଯାଏସନ୍, ଲକ୍ଷ ଲକ୍ଷ ଲୋକ୍ ସିଙ୍କ୍ କରିନେସନ୍ ସେ ଜିନିଷ୍କେ। ଲେକିନ୍ ଗୁଟେ ଭଲ୍ ଜିନିଷ୍ଟେ ଯଦି ତମେ ତାକେ ଭାଇରାଲ୍ କରବ ବୋଲେ କିନି, ବହୁତ କମ୍ ଟାଇମ୍ରେ ବେଶୀ ବି ନି ଯାଇପାରେ। ସେଥିର୍ଲାଗି ଆପଣମାନେ ମୋବାଇଲ୍ ରଖିଛନ୍, ହ୍ୱାଟ୍ସଅପ୍, ଫେସବୁକ୍, ସୋସିଆଲ୍ ମିଡ଼ିଆର ବହୁତ କିଛି ପ୍ଲାଟଫର୍ମ ରଖିଥିବେ। ସେଥିର୍ଲାଗି ଆପଣମାନଙ୍କର ଯେନ୍ ଫେସବୁକ୍, ହ୍ୱାଟ୍ସଅପ୍, ଯେକୌଣସି ସୋସିଆଲ୍ ମିଡ଼ିଆ ଆପଣମାନେ ବ୍ୟବହାର କରୁଛ, ସେଟାକେ ଗୁଟେ ସିକ୍ୟୁରିଟି ହିସାବେ ସେଭ୍ କରି କରି ରଖ, ଆର୍ ଯେନ୍ଟାକି ଆପଣମାନଙ୍କର ବିନା ଇନପସିଟିରେ ଯେ କି ବ୍ୟବହାର କରି ନି ପାରବେ, ସେନ୍ତା ହିସାବେ ରଖ। ଆଜକେ 10 ବର୍ଷ ପଲେଇ ଗଲେ କିନି ଇ ସୋସିଆଲ୍ ମିଡ଼ିଆର ଦୁନିଆ ଏଖା ନି ଥାଇ। ଲୋକମାନଙ୍କୁ ଯଦି ଖବରଟେ ପହୁଞ୍ଚାବାର ଅଛେ ବୋଲେ କିନି ସକାଲୁ ବେଲ୍ ବୁଡ଼ି ଯାଉଥିଲା, ଲେକିନ୍ ଆଜିକାଲି ଦୁନିଆରେ 1 ସେକେଣ୍ଡ ଭିତରେ ଦୁନିଆର ଲୋକ୍ ସୋର୍ ପାଉଛନ୍। ଯେନ୍ତା କି ୟୁଟ୍ୟୁବ୍ ହଉ, ଇନଷ୍ଟା ହଉ, ଆର୍ ଯେକୌଣସି ନୂଆ ନୂଆ ସୋସିଆଲ୍ ମିଡ଼ିଆ ଅଛେ, ସମସ୍ତେ ସେକେଣ୍ଡ ଭିତରେ ସମସ୍ତେ ସୋର୍ ପାଉଛନ୍। ସେଥିର୍ଲାଗି ଇ ସୋସିଆଲ୍ ମିଡ଼ିଆକେ ଟିକେ ବହୁତ ଭଲ୍ ଭାବରେ ବ୍ୟବହାର କର। ଆର୍ ଯଦି ଭଲ୍ ଭାବରେ ବ୍ୟବହାର ନି କରବାର ଅଛେ ବୋଲେ କି ଖରାପ ଭାବରେ କେତେବେଲେ ବି ବ୍ୟବହାର ନି କରବ। ତାର୍ ଦ୍ୱାରା କାଣା ହେସି, ଆମର୍ ଯେ ଆସୁଛନ୍ ଜେନେରେସନ୍ ମାନକର୍ ଲାଗି ତାକର୍ ଲାଇଫଟା ଏଫେକ୍ଟ ହେସି, ଯାର୍ ଦ୍ୱାରା ତମେ ଯେ କୌଣସି କାମ୍ କରିଥିବ, ସେ କାମ୍କେ ନେଇକରି ସେମାନେ ଏଫେକ୍ଟ ହେସନ୍, ଆରୁ କିନି ତାକର୍ ଲାଇଫକେ ସେନ୍ତା ଚେଞ୍ଜିଂ କରାବାର୍ ଲାଗି ଚାହେଁସନ୍। ସେଥିର୍ଲାଗି ସବୁବେଲେ ମନେ ରଖବ କି ସୋସିଆଲ୍ ମିଡ଼ିଆକେ ବହୁତ ଭଲ୍ସେ ବ୍ୟବହାର କରବାର୍ ଲାଗି। ତ ଭାଇମାନେ, ଆମର୍ କାହାଣୀଟା ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଟିକେ ବି ଭଲ୍ ଲାଗିଥା ବୋଲେ କିନି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ, ତାର୍ ପାଖେ ଅଛେ ବେଲ୍ ଆଇକନ୍ଟା, ତାକେ ଟିକେ ଦବେଇ ଦେବ। ଯେତେବେଲେ ବି ଆମେ ନୂଆ ନୂଆ ଭିଡ଼ିଓ ଛାଡ଼ମୁ ଗୁଟେ ଶିଖବାର୍ ଲାଗି, ତ ଆପଣମାନେ ପହିଲା ଦେଖିପାରବେ, ଶୁନିପାରବେ ଆରୁ ମସ୍ତ ଏନ୍ଜୟ କରିପାରବେ। ଜୟ ମା ସମଲେଇ।